ହେନ୍ତା କାଣା ହେଲା ଯେ ମାନେ ସବୁ ଜଙ୍ଗଲ ଭିତରେ ଯାଉଛନ୍? ହ୍ୟାଲୋ ଏଭ୍ରିୱାନ୍, ଫିର୍ ସେ ସ୍ୱାଗତ କରୁଛେଁ ଆପଣମାନକେ ଆଉ ଗୋଟେ ନ୍ୟୁ ମିନି ବ୍ଲଗରେ। ଇଟା ତମମାନେ କେନ୍ତି ବାହାରି ଯାଇଛେ ବୋଲଛ କେଁ? ଇଟା ଆମେ ଯାଇଥିଲୁ ଆମପାଣି କରକାଡ଼ି ଟିକେ। ଚାଲ, ଭିଡିଓ ଷ୍ଟାର୍ଟ କର୍ମା ମ୍ୟୁଜିକ୍ ସାଙ୍ଗେ। ଆମେ ପହଞ୍ଚିକିନା ବାଇକ୍ କେ ସାଇଡ୍ ରେ ରଖିକିନା ବାହାରି ପଡଲୁ ଆମର ୱାଟରଫଲ୍ ଜାଗାକେ। ଯେନ୍ତା ଯେନ୍ତା ରାସ୍ତା ଯଦି କରି ହେଲେ ଝାଗ ଛାଡ଼ି ଯାଉଛି ହୋ। ତାପରେ ଆମେ ସୋଲୋ ସାଲୋ କିନ୍ଦ୍ରି କୁନ୍ଦ୍ରା ପଲେଇ ଆସୁ ଆମର ୱାଟରଫଲ୍ ଜାଗାକେ। 2-3 ମିନିଟ୍ ଚାଲଲା ପରେ ଆମେ ପହଞ୍ଚି ଯାଇସୁ ଆମର ଆମପାଣିର ୱାଟରଫଲ୍ ଜାଗା କରକି। ଇଟା ହଉଛେ ଆମର ଆମପାଣିର ୱାଟରଫଲ୍ ଜାଗା କରକ। ତ ଆପଣମାନେ କେବେ ନାଇଁ ଆସଲା ଆସିବାର, ବହୁତ ସୁନ୍ଦର ଜାଗାଟେ। କ୍ୟାମେରା କୁମେରା ତ ନି ଦିଶୁ, ହେଥିଲାଗି ଫଟୋ ଫୁଟା ଟିକେ ପକାସୁ। ତାପରେ ମୁଇଁ ଟିକେ ଉରେ ପଲେଇ ଆସି, କାଣା କାଜି ଗଲେ ଭିଡିଓ ଫିଡିଓ ଟିକେ କରିବି ବୋଲିକିନା। ଆମେ ଆସିକିନା ବହୁତ ଏନ୍ଜୟ କଲୁ। ଆପଣମାନେ ଆମର ଆମପାଣିର ୱାଟରଫଲ୍ ଜାଗା କରକେ ଗୋଟେ ଥର ବି ଆଇସତ୍ କେନ୍ତା ଅଛି କମେଣ୍ଟ ଟିକେ କରବେ। ଆମକେ ଆସବାକେ ଟାଇମ୍ ବେଶୀ ହେଇଥିସି ନା, ସେଥିଲାଗି ବାହାରି ପଡଲୁ ଆମେ ଘର ଲାଗି। ବ୍ଲଗଟା କେନ୍ତା ଲାଗିଛେ କମେଣ୍ଟ କରବାକେ ନାଇଁ ଭୁଲବେ। ମିଲମା ନେକ୍ସଟ ବ୍ଲଗରେ।